Hello guys, ନମସ୍କାର, welcome to my YouTube channel. ଆପଣମାନେ କେନ୍ତା ଅଛନ୍? ମୁଇଁ ଆଶା କରୁଛେଁ ନିଶ୍ଚୟ ଭଲ୍ କରି ଥିବେ। ଆଜିର ବ୍ଲଗ୍ ଆପଣମାନଙ୍କୁ ସ୍ୱାଗତ କରୁଛି। ଆଜିକା କାଣା ହଉଛେ ଆପଣମାନଙ୍କୁ ଦେଖୁଛି। ଆପଣମାନଙ୍କୁ ଦେଖୁଛି, ଆମେ ଆଜି କେନ୍ ରିଲ୍ସ କଲି ଯେ। ଇ ଜାଗାରେ ରିଲ୍ସ କଲି ଆଜି। ଇଟା ହେଲା ରାସ୍ତା। ହ୍ୟାଲୋ ଗାଇସ୍, ମୁଇଁ ଏବେ ବୁଲି ଆସିଛେଁ ଆମର୍ ସାଙ୍ଗ ଘର୍ ବାଟେ। ହ୍ୟାଲୋ ଗାଇସ୍, ମୁଇଁ ଆପଣମାନଙ୍କର ସାଙ୍ଗେ ମୁଇଁ ପରେ କଥା ହଉଛେଁ। ଗାଇସ୍, ମୁଇଁ ଆଜି ଗୁଟେ ଜାଗାକେ ଯାଇଛେଁ। ଆମେ ପଲା ଫିକ୍ମୁ, ଧାନ୍ ନେଇ ପହଞ୍ଚିଲା। ଆପଣମାନକେ ଦେଖଉଛେଁ ବ୍ୟାକ୍ କ୍ୟାମେରାରେ। ଚାଲନ୍ତୁ। ଏବେ ଧାନ୍ ଆନିକରି ଆଇଲି, ଆସିଲା ଉପରେ ଅଛେଁ। ଦେଖ, କେତେ ବଢ଼ିଆ ପବନ କରୁଛେ। ହ୍ୟାଲୋ ଗାଇସ୍, ଯେନ୍ ମାନେ ମୋର୍ ଭିଡ଼ିଓ ଦେଖୁଛନ୍ ଆର୍ ଭିଡ଼ିଓରେ ଯେନ୍ ମାନେ ନୂଆ ନୂଆ ଆସିଛନ୍, ସେମାନେ ଜଲ୍ଦି ଜଲ୍ଦି ଯାଇକରି ସବସ୍କ୍ରାଇବର୍ କରିଦିଅ। ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ବା, ଗୁଟେ ଲାଇକ୍, ସେୟାର, ସବସ୍କ୍ରାଇବର୍, କମେଣ୍ଟରେ ବି ଜଣେଇବେ କେନ୍ତା ଲାଗୁଛେ। ଆର୍ କେନ୍ତା କରି ବ୍ଲଗ୍ ବନେଇସନ୍, ମତେ କମେଣ୍ଟରେ ଟିକେ ଜଣେଇବେ। ମୁଇଁ ତ ନାଇଁ ଜାନବାର୍, ଟିକେ ଟିକେ ଆସୁଛେ। ହେଲେ କମେଣ୍ଟ କରବାଟା କେବେ ବି ନାଇଁ ଭୁଲବେ। କେନ୍ତା କରି ଭିଡ଼ିଓ ଷ୍ଟାର୍ଟ କରସନ୍ ଆର୍ କାଣା ଆପଣମାନେ ଜାଣିଛନ୍, ସବୁ ଟିକେ ଶିଖେଇବେ କମେଣ୍ଟରେ। ମୋର୍ ଭିଡ଼ିଓ କଣ୍ଟିନ୍ୟୁ କର। ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ବା, ଗୁଟେ ସବସ୍କ୍ରାଇବର୍ କରିଦେବେ ପ୍ଲିଜ୍। ନେକ୍ସଟ ବ୍ଲଗ୍ରେ ଦେଖା ହେବା। ବାଏ ବାଏ, ଜୟ ଜଗନ୍ନାଥ।